ହ୍ୟାଲୋ ଫ୍ରେଣ୍ଡସ୍, ହାଏ, ନମସ୍କାର, ଜୟ ମା ଝାଡ଼େଶ୍ୱରୀ। Welcome to my channel Raja Puja Sambalpuri vlog. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆଜ୍ ନେ ଟାଇମ୍ ହେଇଗଲାନ 7:30। ଅଖିନକେ ଇଟା ଯିବାର୍ ଲାଗି ରେଡ଼ି ହେଲୁନ। ଚାଲୁନ୍, ଆପଣମାନଙ୍କୁ ବି ସେଠାନକେ ନେଇକରି ଯିମି, ଗଲା ପରେ ଦେଖିବେ କେନ୍‌କେ ଆମେ ଯାଉଛୁଁ ଯେ। ଆଉ ବାଟେ ବି ଜାଣା ଜାଣା ହେବା, ଜାଣା ଯେନୁ ଯେନୁ ମୁଇଁ ଆପଣମାନଙ୍କୁ ଦେଖାତେଲ୍ ଯିମି, ସେୟାର କରତେଲ୍ ଯିମି। ଚାଲୁନ୍ ଫେନ୍ ଯିମା ଗାଁ। ଆଉ ଇଟା ଆମେ ଚାଲୁଁ ଗାଁ। ଦେଖୁନ୍, ବାଟେ ଇଟା ଟିକେ ଟିକେ ମୁଇଁ କରିଦେଇଛେଁ, ଯେନ୍ଟା ବି ହେବା ବାଟେ ଟିକେ ଟିକେ ଦେଖୁନ୍। ଆଉ ବାଦଲ୍ ଟିକେ ଟିକେ, ଖରା ଟିକେ ଟିକେ କରୁଥିବା ବେଲେ କିନି ପଲେଇ ଗଲୁ ଏନ୍ତି କରି। ଖରା ବେଶୀ ନାଇଁ କରୁଥାଇ ବି କି ବାଦଲ୍ ବି ବେଶୀ ନାଇଁ କରୁଥାଇ, ବଢ଼ିଆଁ ଥିଲା ପାଗ୍। ଆଉ ଇଟା ଦେଖୁନ୍, ଅଡ଼ଗା ଡେଗି କରି ଇଟା ପଲେଇ ଆସ୍ଲୁଁ। ଏନୁ ଗୁଟେ ବଲସନ୍ ମାର୍ସି ରେ, ସେ ମାର୍ସି ଡେରା କାଣା ଗୁଟେ ଟିକରା ବଲସନ୍, ଆନ୍ଧ୍ରା ଟିକରା, ହଁ, ଆନ୍ଧ୍ରା ଡେରା ହେନ୍ତା ବଲସନ୍ କାଣା ଗୁଟେ। ଏଇଟା ତାର୍ପରେ ଇଟା ପଲେଇ ଆସ୍ଲୁଁ ରେମଣ୍ଡା ସ୍କୁଲ, ଇଟା ରେମଣ୍ଡା। ତାର୍ପରେ ଇଟା ପଲେଇ ଆସ୍ଲୁଁ ଥୁଆପାଲି, ରେମଣ୍ଡା ନୁ ହେଇକିରି ଥୁଆପାଲି। ତାର୍ପରେ ଏନୁ ଫଲମୂଲ୍ ଟିକେ ଆମେ ଘିନ୍ଲୁଁ। ଆଉ ତାର୍ପରେ କାଁ କରିକି ହଠାତ୍ ଆମେ ବାହାରିଛୁଁ, ଆଉ ବରଗଡ଼ୁ କିଛି ନା ଆନି ବେଲେ କିନି ମୁଇଁ ହେଥିର୍ ଲାଗି ଇନୁ ଆମେ ଥୁଆପାଲିନୁ ହେଟା ଟିକେ ଘିନ୍ଲୁଁ, ଆଉ ତାର୍ପରେ ଫେନ୍ ବାହାରି ଗଲୁଁ। ଏଟା ଦେଖୁନ୍। ତାର୍ପରେ ଏଟା ଆମେ ଫଲମୂଲ୍ ନେଇକିରି ବାହାରି ଗଲୁଁ ଏଟା ଥୁଆପାଲିନୁ, ଏଟା ଆମର୍ ଗାଁକେ। ଆଉ ଏଟା ଆମେ କିନି ସଡ଼ନ୍ ପ୍ରୋଗ୍ରାମ୍ କଲୁଁ, ଆଗୋ ଭାବି ନାଇଁ ଥାଇ। ଦେଖୁନ୍, ଏଟା ଥୁଆପାଲିର ମନ୍ଦିର୍ ମାନେ ଏଟା ଗୁଟେ ଯୁଡ଼େ ଯେନ୍ଟା ହେବା, ଏଟା ରଥ ବି ରେଡ଼ି ହେଲାନ। ଆଉ ଏଟା ଦେଖୁନ୍, ବାଟେ ଯାଉଛୁଁ। ଏଟା ଆମେ ଭାବି ନାଇଁ ଥାଇ ବୋଲୁନ୍ ତ, ସେଥିର୍ ଲାଗି ଆମେ ହଠାତ୍ ଏଟା ଗଲୁଁ। ଆଉ ହେନ୍ତା ବି କିଛି ନାଇଁ, ସେନେ କାଁ କରବେ, ଘରର୍ ଲୋକ୍ ଟିକେ ସୋର୍ ଲାଗ୍ଲା ବେଲେ କିନି, ଯାଉଁ ଟିକେ ବୁଲି ଆମା ବଏଲୁଁ, ଆଉ ଏଟା ଗଲୁଁ। ଆଉ ଏଟା ସେ ବିନ୍ଦବାସିନୀ ଡୁମ୍ରି ଏ, ଏଟା ଯେନ୍ ଦେଖଉଛେଁ, ଦେଖୁନ୍, ଏଟା ବିନ୍ଦବାସିନୀ ଡୁମ୍ରି। ଆଉ ଇନୁ ସେ ଯେନ୍ ଚୈତ୍ ମାସେ ହେସି ପୂଜା। ଆଉ ଏଟା ମୁଇଁ ବସିଛେଁ ପଛାଡ଼େ, ନିନି ବସିଛେ, ଆଉ ତିନି ଭାଇ ପିଲା। ଏଟା ପୁରା ଆମକୁ କିନି ପେକ୍ ହେଇଯାଏସି। କାଁ କରବେ କହୁନ୍, ମତେ ବାଇକ୍ ଥି ଭଲ୍ ଲାଗ୍ସି, କାର୍‌ରେ ମତେ ବାନ୍ତି ଲାଗ୍ସି ବେଲେ ମୁଇଁ କାର୍ ଥି ନାଇଁ ଆସିନ। ଆଉ ଏଟା ଦେଖୁନ୍, ଆଉ ବ୍ରିଜ୍ ମାନେ ଏଟା ସବୁ ପଡ଼୍ସି ଗୁଟେ ଗୁଟେ, ତାର୍ ମାନେ ଦୁଇ ତିନିଟା ବ୍ରିଜ୍ ପଡ଼୍ସି ନଦୀଟା, ଆଉ କିନି ଏନ୍ତା ଛୋଟ୍ ଛୋଟ୍ ନଲିଆ ମାନେ, ଆଉ ଏଟା ଜୋର୍ ମାନେ ହେନ୍ତା ପଡ଼୍ସି। ଆଉ ଏଟା ଦେଖୁନ୍, ପଲେଇ ଆସ୍ଲୁନ ଏଟା ଆମେ ଖୁଣ୍ଟଲିପାଲି ପାଖ୍କେ, ପାଖ୍କେ ଏଟା ହେଲୁନ ଖୁଣ୍ଟଲିପାଲିର। ଖୁଣ୍ଟଲିପାଲି ବାଟୁ ଦେଶଭଟଲି, ପଥର୍ଲା, କେଁ କେଁଟା ସବୁ ଅଛେ। ରେମଣ୍ଡା, ଥୁଆପାଲି ଏଟା ଡେଗଲେ, ଏଟା ଖୁଣ୍ଟଲିପାଲି ଛକ୍। ଏଦି କରି ଯାଏସୁଁ। ତାର୍ ପରେ ୟାକେ ଅଛେ ସାଲନା, ସାଲନା ଡେଗଲେ ଅଛେ ଦେଶ୍ ପଥର୍ଲା, ଦେଶ୍ ଭଟଲି, କେଁ କେଁଟା ସବୁ ଏଇ ଭିତରେ ଭିତରେ। ତାର୍ ପରେ ଉଦୟପୁର ଘାଟେ ଆମେ ଲହକିସୁଁ। ହେନ୍ତା କରି ଯାଏସୁଁ। ଆଉ ଦେଖୁନ୍, ଇଟା ଖରା ଫେନ୍ କରିଦେଉଥିଲା। ଆଉ କିନି ସକାଲ୍ ବେଲଟା ବହୁତ୍ ବଢ଼ିଆଁ ପାଗ୍ ଥିଲା। ଆଉ ଇଟା ସାଲନାର୍ ମନ୍ଦିର୍ ଦେଖୁନ୍, ବହୁତ୍ ବଢ଼ିଆଁ ସୁନ୍ଦର୍ ମନ୍ଦିର୍‌ଟେ, ଜଗନ୍ନାଥ ମନ୍ଦିର୍ ଏ। ଆଉ ଇଆଡ଼େ ଲେଫ୍ଟ ସାଇଡ୍ ଅଛେ ସମଲେଇ ମନ୍ଦିର୍ କାଣା ଅଛେ। ଆଉ ଇଟା ଦେଖୁନ୍, ରାସ୍ତାରେ ଇଟା ଗଲା ବେଲେ ଟିକେ ଟିକେ ମୁଇଁ ଯେନ୍ଟା ହଉଛେ କରିଦେଇଛେଁ। କାଁ କରିକି ବେଶୀ କଲେ ବେଶୀ ଲମ୍ବା ଭିଡିଓ ହେଇଯିବା ବୋଲି ମୁଇଁ ହେଥିର୍ ଲାଗି ଟିକେ ଟିକେ କରିଦେଇଛେଁ, ଯେନ୍ଟା ବି ହଉ। ଆଉ ଇଟା ଦେଖୁନ୍, ଆମେ ଉଦୟପୁର୍‌କେ ଛକ୍‌କେ ପହଞ୍ଚି କରି ଇଟା ନଦୀକେ ଯିବାର୍ ରାସ୍ତାରେ ଇଟା ଟିକେ କରିଦଉଛେଁ। ନଦୀ ଇଟା ଡଙ୍ଗା ଘାଟ୍‌କେ ଇଟା ଆମେ ପହଞ୍ଚି ଯାଉଛୁଁ, ଆଉ ଟିକେ ଅଛେ। ଇଟା ଉଦୟପୁର୍ ଘାଟ୍‌ର ଡଙ୍ଗା ଘାଟ୍ ଏ। ଇନ୍‌କେ ଆମେ ଯାଏସୁଁ ଆଉ ଇନୁ ଆମେ ଡଙ୍ଗାଥି ବଏସୁଁ। ଡଙ୍ଗା ଏଫାଲ୍‌କେ ପଲେଇ ଯାଇଥିଲା ବେଲେ ଇନୁ ଟିକେ ଆମେ ଅଟ୍କିଲୁଁ, ଆଉ ସିଆଡ଼େ ଡଙ୍ଗା ପଲେଇ ଯାଇଥିଲା। ଆଉ ଇଟା କିନି ଦେଖୁନ୍, ଇନୁ ଟିକେ ଛାଏ ତଲ୍ ଅଟ୍କିଲୁଁ ଆଉ ନଦୀ ଆଡ଼କେ ପଛେ ଯିମୁ। ବାଦଲ୍ ଛାଏ, ଖରା ବାଦଲ୍ କରୁଥାଏ ବେଲେ କିନି ଟିକେ ଟିକେ। ଆଉ ଇଟା ଦେଖୁନ୍, ନିନି ଆଉ ତାର୍ ବାପା କରି ଚନା ଖାଏଲେ। ଇଟା ଚନା ବାଲାଟେ ଥିଲା, ତାକର୍ ଫେଭରାଇଟ୍ ଏ ଚନା ମୁଢ଼ି। ବେଲେ ଇଟା ବେଲେ ଚନା ମୁଢ଼ି ଖାଇଦେଲେ ଦୁଇ ବାପ୍ ଝି, ମୁଇଁ ବି ଟିକେ ଖାଇଲି ଆଉ ନିନି ସାଙ୍ଗେ ବଏଲି, ଯାଉଁ ଯିମା ନଏତରାକେ ପାଏନ୍ ନିକେ, ହେନୁ ଟିକେ ଭିଡିଓ ଟିକେ କରିଦେମା ବଏଲି। ଆଉ ଇଟା ଯାଉଛୁଁ ଆମେ ପାଏନ୍କେ, ବେଲେ ଡଙ୍ଗା ପାଖ୍କେ ଯାଉଛୁଁ। ଡଙ୍ଗା ଆରେ ଫାଲ୍କେ ଯାଇଛେ, ନୁଇ ଆସ୍ବା ବେଲେ ଆମେ ଡଙ୍ଗାଥି ବସିକିରି ଯିମୁ। ମଟର ଡଙ୍ଗା ଏ, ଯୁଡ଼େ ଲାଗ୍ସି ଯେ ଏଥର ଗୁଟେ ଲାଗିଛେ, ବେଲେ ଗୁଟେ ସିଆଡ଼କେ ଗଲେ ସିଆଡ଼େ ଫେନ୍ ବସେଇ କରି ଆନ୍ସି, ଫେନ୍ ଇଆଡ଼େ ଲୁକେ ନେସି। ବହୁତ୍ ଭିଡ଼୍ ହଉଛନ୍ ଆମର୍ ଇ ବାଟେ କିନି, ବହୁତ୍ ବହୁତ୍ ଭିଡ଼୍ ଏ ଇ ଉଦୟପୁର ଘାଟଟା। ଆଉ ଇଟା ଦେଖୁନ୍, ମଝିଥି ଗାଡ଼ି ଯିବାର୍ ଲାଗି ମାଏଟ୍ ପକେଇ ଦେଇଛନ୍। ଇଟା ମୁଇଁ ପାଏନ୍ ଟିକେ ଇଟା ଖେଲୁଛେଁ, ମତେ ନିନି ବଏଲା ଯ ପାଏନ୍। ବହୁତ୍ ଦୂର୍କେ ବାଏଲ୍ ପଡ଼ିଛେ ଏଥର, ସବୁ ବାଏଲ୍ ପୁରା ତାପି ହେଇଯାଇଛେ, ଇଟା ଗାଡ଼ ଥିସି ନାଇଁ ତ। ଆଉ ଇଟା ମୁଇଁ ପାଏନ୍ ବି ଟିକେ ପିଇ ଦଉଛେଁ, ମତେ ଭଲ୍ ଲାଗ୍ସି ଆମର୍ ନଦୀର୍ ପାଏନ୍, ବହୁତ୍ ବହୁତ୍ ଟେଷ୍ଟ। ଆଉ ଇଟା ଦେଖୁନ୍ ଆଜ୍ଞା, ଗାଡ଼ି ଆନିକରି ଲଗେଇଦେଲେନ। ତାର୍ ପରେ ଡଙ୍ଗା ଆସ୍ଲେ ଆମେ ଗାଡ଼ିକେ ଲଦମୁ, ତାର୍ ପରେ ଯିମୁ। ଆଉ ଇଟା ଗାଡ଼ି ମାନେ ସମସ୍ତେ ଗୁଟେ ଗୁଟେ କରି ଆସୁଛନ୍। ଆଉ ଗୁଟେ ତାର୍ ମାନେ ସିଆଡ଼େ ଯାଇଥିବା ଡଙ୍ଗା ଚାପେ ଧରି କରି କିନି, ସିଆଡ଼ୁ ଆସୁନ୍ ଆସୁନ୍ ଫେନ୍ ଇଆଡ଼େ ଭିଡ଼୍ ହେଇଯାଇଥିସନ୍, ଫେନ୍ ଡଙ୍ଗେଇ ହେଇଯାଥିସନ୍। ଆଉ ସିଆଡ଼ୁ ଦେଖୁନ୍ ଡଙ୍ଗା ଆସୁଛେ, ପୁରା ପେକ୍ 10ଟା 12ଟା ଗାଡ଼ି ଲଦସି ଆଉ ଆଏସି। ଆଉ ଇଟା ଦେଖୁନ୍, ଆସ୍ଲେ ଇନୁ ସବୁ ଉତରାବା, ତାର୍ ପରେ ଫେନ୍ ଇନୁ ଯେତେଟା ଗାଡ଼ି ଥିବା ସେତେଟା ଗାଡ଼ି ଲଦବା, ଫେନ୍ ମୁନୁଷ୍ ମାନଙ୍କୁ ଲଦି କରି ଫେନ୍ ଆର ଫାଲ୍କେ ଯାଏସୁଁ, ଏନ୍ତି କରି ଯାଏସୁଁ। ଆର୍ ଆମେ ତ ଛୋଟ୍ ବେଲୁ ଡଙ୍ଗା ବସିଛୁଁ, ଆମେ କାଣା କି କେଉଁଟାଉଁ ନା, ଆମେ ଝୁରି ମାରସୁଁ ଡଙ୍ଗାଥି, ବେଲେ କିନି ଆମେ କିନି ଡଙ୍ଗାଥି ଆମେ ଛୋଟ୍ ବେଲୁ ବସି ଯାଏଛୁଁ, ଜାନିଛୁ ବେଲେ କିନି ମତେ ଡର୍ ନା ଲାଗେ ବୁଆ। ଆଉ ତାର୍ ବାପା କିନି ପହେଲା ପହେଲା ଡରୁଥିଲେ ଯେ ଆମେ ନାଇଁ ଯାଉଥାଇ ଇ ଡଙ୍ଗା ବାଟୁ, ଆମେ କିନି ସମ୍ବଲପୁର ବାଟୁ କିନ୍ଦ୍ରି କରି ଯାଉଥିଲୁଁ। ଯେବୁ ନିନି ହେଲା ଛୋଟ୍ ବେଲେ, ନିନି ହେଇ ସାଏଲା ପରେ ଯାଇକିରି ଆମେ ଇ ଡଙ୍ଗା ବାଟୁ ଯାଇଛୁଁ। ଆଉ ବହୁତ୍ ଭଲ୍ ଲାଗ୍ସି ଡଙ୍ଗାଥି। ଆଉ ମଟର୍ ଡଙ୍ଗା ତ ପୁରା ଭଲ୍ ଲାଗ୍ସି, ହେନ୍ତା କିଛି ନାଇଁ ଲାଗେ, ମଟର୍ ଥି ଚାଲ୍ସି ନା। ନିଜେ ବାହେଲାଟା କାଣା ହେତା କି ଡରମର୍ ଲାଗତା, ଏଟା କିଛି ନି। ଆଉ ଏଟା ଡଙ୍ଗାଥି ବସିଦେଲୁଁ। ଦେଖୁନ୍, ଡଙ୍ଗାମାନେ ସବୁ ଗାଡ଼ିମାନେ ଉତରା ଉତରି କରୁଛନ୍, ଯେନ୍ଟା ଆଘର୍ ଗାଡ଼ିମାନେ ଉତରଉଛନ୍, ସିଆଡ଼ୁ ଆଏଲାଟା ମାନେ, ଫେନ୍ ଇଆଡ଼ୁ ଯିବାର୍ଟା ମାନେ ଫେନ୍ ଲଦି ଲୁଦା କରି। ଆଉ ଏଇଟା ମୁଇଁ ଟିକେ ପାଏନ୍ ଟିକେ ଖେଲି ଦଉଛେଁ। ଦେଖୁନ୍, ପାଏନ୍କେ ଦେଖଲେ ପୁରା ଗାଦ୍ ଗାଦ୍ ଲେଖେନ୍ ଲାଗିଯାଏସି ନଦୀର୍ ପାଏନ୍, କାଁ କରବେ। ଆଉ କିନି ଇଟା ସବୁ ଗାଡ଼ିମାନେ ଉତରଉଛନ୍। ସିଆଡ଼ୁ ଆଏଲାଟା ଉତରଉଥିଲେ, ଆମେ ବସିଦେଲୁ ଡଙ୍ଗାଥି। ତାର୍ ପରେ ଗାଡ଼ି ଖାଲି ହେଇଗଲା ଡଙ୍ଗା। ତାର୍ ପରେ ଇହାଚିନି ଯିବାର୍ଟା ମାନେ ଲଦବେ। ତାର୍ ପରେ ଯେତ୍କି ଗାଡ଼ି ଯିବା କିନି ସବୁ ଗାଡ଼ି ଇଟା ଇହାଚିନି ଲୋଡ୍ କରବେ। ଦେଖୁନ୍, ସବୁ ଗାଡ଼ି ଲୋଡ୍ ହେଇଗଲା। ତାର୍ ପରେ ଇହାଚିନି ସମସ୍ତେ ବସିଦେଲୁଁ। ତାର୍ ପରେ ଇହାଚିନି ଡଙ୍ଗା ଚାଲୁ ହେବା। ଚାଲୁ ହେଲା ପରେ ଆର ଫାଲ୍କେ ଫେନ୍ ଆମେ ପଲେଇ ଯିମୁ। ଇଟା ଦେଖୁନ୍, ବହୁତ୍ଟେ ବସିଥିସୁଁ। କିଛି ନାଇଁ ହେ ବେଲେ ବି କିନି 20-25 ଜଣ ବସିକରି ଗାଡ଼ି ବି 12-14ଟା ହେଇଯାଏସି ଲୋଡ୍। ଏନ୍ତା କରି ବହୁତ୍ ବଡ଼୍ ଡଙ୍ଗା ଏ। ଆଉ ଦେଖୁନ୍, ଇଟା ସେ ଫାଲେ ଇଟା ଉତିରଲୁଁ, ଉତରି କରି ଆମେ ଚାଲି ଚାଲି ଉପରକେ ପଲେଇ ଯାଉଛୁଁ। ଆଉ କିନି ସିଆଡ଼େ ଟିକେ କାଣା କି ବେଶୀ ଉଚା ଅଛେ କିନି ବେଲେ ମତେ ଟିକେ ବସିକରି ଚଢ଼ା ଉତରାକେ ମତେ ଟିକେ ଡର୍ ଲାଗ୍ସି। ବେଲେ ମୁଇଁ ଚାଲ୍ତେଲ୍ ଯାଉଛେଁ ବୁଆ ବଲସି। ମତେ ଟିକେ ଉପରକେ ଚଢ଼ଲା ସେ ଲେହେଁଟି ବସଲାଟା ହେନ୍ତା ଲେଖେନ୍ ଲାଗ୍ସି ନ। ବେଲେ ଉପରକେ ଚଘଲାଟା ମତେ ଟିକେ ମୋର୍ ଭେଁ କରସି, ବେଲେ କିନି ଆମେ ଚାଲ୍ତେଲ୍ ପଲେଇ ଗଲୁଁ। ଆଉ ତାର୍ ବାପା ହେଟା ଗାଡ଼ି ଧରିକରି ଗଲେନ। ଆଉ ସେନୁ ଯାଇକରି ପଏସା ଦେଇଦେବେ। ଯେନ୍ ଥିସି ନି, ଥିସନ୍ ଯେନ୍ ଡଙ୍ଗା ଇଟା କାଟୁଥିସନ୍ ଟିକେଟ୍ ବେଲେ ପଏସା ଇଏ ରଖ୍ସି, ତାହାକୁ ପଏସା ଦେଇଦେବେ। ତାର୍ ପରେ ଆମେ ଯିମୁ ଆମର୍ ଘରକେ। ଇଟା ପହଞ୍ଚି ଆସ୍ଲୁଁ ଇଟା ଉଦୟପୁର ଘାଟ୍ ନୁ ଦେଗାଁ ଘାଟ୍କେ। ଇଫାଲେ ଇଟା ଦେଗାଁ ଘାଟ୍, ସେଫାଲେ ଥିଲା ଉଦୟପୁର। ଇଟା ଦେଖୁନ୍, ଏନ୍ତା ହେଇଛେ ବାଟ୍। ଆଉ ଇଟା ପଲେଇ ଆସ୍ଲୁଁ, ପଏସା ପତର୍ ସବୁ ଦେଇ ଦୁଆ ଥିଲେନ। ଆମେ ଯାଇକରି ଗାଡ଼ିଥି ବସ୍ମୁ, ଇହାଚିନି ପଲାମୁ ଆମର୍ ଘରକେ। ଚାଲୁନ୍, ମୁଇଁ ଘରକେ ଫେନ୍ ବାଟେ ଗଲା ବେଲେ ଯେନ୍ ଯେନ୍ଟା ହେଇପାରବା ମୁଇଁ ଆପଣମାନଙ୍କୁ ଦେଖାତିଲ୍ ଯାଉଛେଁ। ଆଉ ଇଟା ଦେଖୁନ୍, ଆମର୍ ଆଡ଼େ କିନି ବହୁତ୍ ଜଙ୍ଗଲ୍ ଜାଗା ଏ, ଗଛ୍ ପତର୍ କେଥନି କେଥି। ଆଉ ଇଟା ମାନେ ଦୁକାନ୍ ବଜାର୍ ବି ଅଛି, ମିଲ୍ ମାନେ ଅଛି। ଆଉ କିନି ତାର୍ ବାପା କାଣା କହୁଥିଲେ ବେଲେ ହାତ୍ ଟିକେ ହଲେଇ ଦଉଥିଲେ। ଆଉ ଗଛ୍ ପତର୍ ଦେଖୁନ୍, କେତେ ବଢ଼ିଆ ଶାଗୁଆ ଶାଗୁଆ ଦିଶୁଛି। ଆଉ ଇନୁ କିନି କୁସୁମ୍ ଗଛ୍ ଫଲିଥିଲା ବେଲେ କିନି ଆମେ ନାଇଁ ତୁଲି କୁସୁମ୍। ଆଉ ମୋର୍ ଭଞ୍ଜା ତୁଲିଥିଲା ଯେ ଘରକେ ନେଇଥିଲା ଯେ ସେଟା ଦେଇଥିଲେ ଅଲ୍ପାଲ୍କେ। ଆର୍ ଦେଖୁନ୍, ଇଟା କଲେଜ୍ ଏ, ଆମର୍ ଧମା କଲେଜ୍। ଆଉ କିନି ଇଟା ଦେଖୁନ୍, ବହୁତ ବଢ଼ିଆ ବଡ଼୍ କଲେଜ୍ ଟେ ଆମର୍ ଧମାର୍ ଏଟା। ଆଉ କିନି ଇଟା ଦେଖୁନ୍, ଇଆଡ଼େ ବି ଅଛି, ସେ ଯେନ୍ ନାଇଁ ରହେସନ୍ କେଁ ଆସିକିରି ଭଡ଼ା ଫଡ଼ା ଏନ୍ତା ଘର୍ ମାନେ, ଇଟା ଇଆଡ଼େ ଫେନ୍ ଅଛି ଏନ୍ତା କରି। ଆଉ ଇଟା ଦେଖୁନ୍, ପାଇପ୍ ମାନେ ଇଆଡ଼େ ବି ପକାନ୍, ଆମର୍ ଆଡ଼େ ସବୁ ଗଦା ହେଇଛେ। ଆଉ ତାର୍ ପରେ ଆମେ ପହଞ୍ଚି ଆସିଲୁ ଆମର୍ ଧମା, ଆମର୍ ଗାଁକେ। ବହୁତ ଦିନୁ ବର୍ଷେ ବାଦ୍ ଇଟା ମୁଇଁ ଆସୁଛେଁ। ଖୁଜା ଖୁଜା ଲାଗୁଥିଲା ସମସ୍ତିଙ୍କୁ ବେଲେ କିନି ମୁଇଁ ଟିକେ ଇଟା ଆସ୍ଲି, ସବକୁ ଟିକେ ଦେଖି ଦୁଖା କରି ଯିମି ବଲିକରି। ଆଉ ଇଟା ପହଞ୍ଚି ଆସ୍ଲୁ ଆମର୍ ଗଲିକେ, ଧମା ଛକ୍ ନୁ ନାଇଁ କେଁ, ବସ୍ ଷ୍ଟାଣ୍ଡ ନାଇଁ ଯାଇ ଆଗ୍କେ ପଡ଼୍ସି ବସ୍ ଷ୍ଟାଣ୍ଡ, ଇଟା ପଡ଼୍ସି ହଟଲି। ଇନୁ ହଟଲି ବସି, ଡେଲି ହଟଲି। ଇଟା ହେଲା ଜଗନ୍ନାଥ ମନ୍ଦିର୍, ଝାରି ମନ୍ଦିର୍ ସିଆଡ଼େ ଥିଲା, ଆସ୍ଲା ବେଲେ ମୁଇଁ ଦେଖେଇଦେମି ଯେନ୍ଟା ହେଇପାରବା। ଆଉ ଇଟା ଆମର୍ ନିନିଟେ ଥିଲା, ଇନୁ ସଭେ ଆସୁଛନ୍ ଆନା ବଏଲେ ସବ୍ ପଚରଉଥାନ୍ ଇଟା ବାଟେ। ଇଟା ଆସ୍ଲୁ। ଆଉ ତାର୍ ପରେ ଆମେ ପହଞ୍ଚି ଆସ୍ଲୁ ଆମର୍ ଗଲିକେ ଦେଖୁନ୍। ତାର୍ ପରେ କିନି ଇଟା ନାସ୍ତାରେ ଚାଉଲ୍ ବଡ଼ା ଚଟନି କରିଥିଲେ, ନାସ୍ତା କରିଦେଲୁଁ। ଆଉ ଇଟା ଉପରକେ ଟିକେ ଦେଖୁନ୍ ଯାଉନ୍, ଆଉ ଦେଖୁନ୍ ଆମର୍ ଘର୍ ପାଖେ ପୁରା ନଦୀ ଲାଗିଛେ, ପୁରା ଘରୁ ଦିଶୁଛେ ନଦୀ। ଦେଖୁନ୍ ପୁରା, ଆଉ ମେଘ୍ ବି ଟିକେ ଟିକେ ଭଲ୍ ଟିକେ ଖରା ଖରା କରୁଛେ। ଆଉ ଇଟା ଦେଖୁନ୍, ଇଟା ମୋର୍ ଭାଞ୍ଜିଟେ, ଆଉ ହାଏ କରୁଛେ। ଆଉ ଦେଖୁନ୍, ଆଉ ସାଇକେଲ୍ ଚଲଉଥିଲା। ଇଟା ମୋର୍ ଭଞ୍ଜା ଏ, ଇଟା ଗୁଟେ ମୋର୍ ଭଞ୍ଜା, ଇଟା ମୋର୍ ବହୁ, ମୋର୍ ଦାଦାର୍ ପୁଅ ଝି ମାନେ। ଆଉର୍ ବି ଅଛନ୍, ଆଉର୍ ବି ଅଛନ୍ ଯେ କିନି ସେମାନେ ନାଇଁ ଥାଇନ। ଇଟା ତାର୍ ପରେ ଆର୍ ଗୁଟେ ଘର୍କେ ଗଲୁଁ, ତିନ୍ଟା ଘର୍। ମୋର୍ ବଡ଼ମା ଘର୍, ଆମର୍ ଘର୍, ଆଉ କିନି ଆଉ ଗୁଟେ ମୋର୍ ବଡ଼ମା ଘର୍, ତିନି ଘର୍ ଇଟା ସବୁ ବୁଲି ବୁଲା ଯାଏସୁଁ। ଇଟା ମୋର୍ ବହୁଟେ ଆସ୍ଲେ, ତାହାକୁ ଟିକେ ଇଟା ଜୁହାର୍ କରିଦଉଛେଁ, ଡାକି ଆସୁଛନ୍ ଇଟା, ଆଉ ତାକର୍ ଭାଞ୍ଜିକେ ଜୁହାର୍ କଲେ। ଇଟା ମୋର୍ ବହୁ, ଆଉ ଇଟା ଫେନ୍ ଯାଉଛୁଁ, ଯିମୁ ତାକର୍ ଘର୍ ଆଡ଼େ। ମୁଇଁ ଯେ ଆସ୍ଲେ କି କିନି ସବୁଆଡ଼େ ବୁଲାବୁଲି କରିଦେସି, କାଁ କରବେ, ଟିକେ ନାଇଁ ଗଲେ ଆଇଲେ ଭଲ୍ ନାଇଁ ଲାଗେ। ଏନ୍ତା ଛୋଟ୍ ଛୋଟ୍ ଗଲି ମାନେ ଆମର୍ ଘର୍ର। ଆଉ ଇଆଡ଼େ ଅଛେ ନଦୀ, ହେ ଗେଟ୍ ଯେନ୍ ଦିଶୁଛେ, ଇଆଡ଼େ ନଦୀକେ ଯିବାର୍ ଲାଗି ବାଟ୍ ଅଛେ। ଆଉ ଇଟା ଦେଖୁନ୍, ଇଆଡ଼କେ ପହଞ୍ଚି ଆସ୍ଲୁନ। ଇଆଡ଼େ ମୋର୍ ବଡ଼ ବହୁ ଘରର୍ ଘର୍, ଆମର୍ ରଞ୍ଜନ ଘରର୍ ଘର୍ ଇଟା, ବେଲେ କିନି ମୋର୍ ଦାଦା ଘର, ମୋର୍ ବଡ଼ମା ଘର୍ ଘର୍ ଇଟା। ଆଉ ଇଟା ଦେଖୁନ୍, ପଲେଇ ଆସ୍ଲି, ମୋର୍ ଦାଦାକେ ଜୁହାର୍ କରିଛେଁ ଇଟା। ଆଉ ଗୁଟେ ମୋର୍ ଦାଦା ଅଛନ୍, ଯୁଡ଼େ ଦାଦା, ଯୁଡ଼େ ବହୁ। ଇଟା ତାର୍ ବାପା ମତେ, ମୋର୍ ବହୁକେ ଠକି ଦେଇଥିଲେ ଯେ ଭାରତୀ ନାଇଁ ଆସି ପରେ କେନ୍ତା ସେନେ ବଲିକରି ବଲୁଛନ୍। ଦେଖୁନ୍, ମୋର୍ ବହୁ ଘର, ଇ ବହୁ ଘରର୍ ଘର୍ ପାଖୁ ପୁରା ନଏଦ୍ ଏ, ଟିକେ ଟିକେ ଦେଖେଇ ଦଉଛେଁ ପୁରା ନଏଦ୍କେ। ମୁଇଁ ତ ନଏଦ୍କେ ତ ନାଇଁ ଯାଇ ନା, ନଦୀକେ ଯାଇଥିଲେ ଦେଖିଥିତେ, ପୁରା ଆମର୍ ଘରୁ ଦିଶୁଛେ ନଏଦ୍। ଆମେ ଗାଧି ଯାଏସୁଁ, ଖୁରିଗିନା, ମଜା ଘସା ସବୁ କରି ଯାଏସୁଁ ଏନ୍ତି କରି। ଇଟା ବାଟ୍ ନାଇନ, ଇଟା ବାଏର୍ ଏ। ଆଉ ଇଟା କଥା ହଉଥିଲୁ ମୋର୍ ବହୁ ଘର୍ ସାଙ୍ଗେ, ଆଉ କିନି ଆସ୍ଲ ଠିକ୍ କଲ ରେ ବୋଇଲେ। ତାର୍ ପରେ ଇଟା ଆମେ ଖାଇ ପିଇ କରି ସମସ୍ତେ ଇଟା ବସିଛୁଁ। ମୋର୍ ବାପା, ମୋର୍ ମା ହେଟା, ଇଟା ମୋର୍ ବଡ଼୍ ମା, ଇଟା ତିନି, ମୋର୍ ବାପା ହେଟା ବସିଛନ୍, ମୁଇଁ ଇଟା ବସିଛେଁ, ମୋର୍ ମା ହେଟା ମଝିଟା, ଆଉ କିନି ଇଟା ମୋର୍ ବଡ଼୍ ମା। ମୋର୍ ବଡ଼୍ ମାକେ ତ ଥରେ ଦେଖିଥିଲେ ଭିଡିଓରେ, ସେ ମୋର୍ ନାନୀ ଘରେ ଯେନ୍ ଥିଲା। ଆଉ ଇଟା ମୋର୍ ବହୁ ମାନେ ଅଛନ୍ ଯୁଡ଼େ, ଆଉ ଇଟା କିନି କଡି ହେଣ୍ଡୁଆ ଭରି ଦଉଛନ୍, ନେବ ବୋଲିକରି। ମୋର୍ ନୁ ନାଇନ, ସରିଗଲାନ କଡି ବୋଇଲି ଯେ, ଆମର୍ ନୁ ଅଛେ ବୋଇଲେ। ଆଉ ଇଟା କଡି ହେଣ୍ଡୁଆ ଦଉଛନ୍ ମୋର୍ ଦୁହି ବହୁ। ଆଉ ତେତେଲ୍ ହେଟା ସାଇଲାଟା ଜାରେ ନିଅ ସବୁ ବୋଇଲେ ଯେ ମୁଇଁ ନାଇଁ ନିଏ ଗୋ, ଗାଡ଼ିକି ଡବା, ଆମେ ଗାଡ଼ିଥି ଜାଗା କେନ୍ତି ଅଛେ ଧର୍ମୁ ବୋଇଲି, ଆଉ ଜରିଥି ଟିକେ ଟିକେ ଦିଅ ବୋଇଲି। ଆଉ ଇଟା ସେ ମୋର୍ ଭଞ୍ଜା ନେଇକା ଯେନେ ଦେଖଲେ, ଭଞ୍ଜା ଇଟା କୁସୁମ୍ ଇଟା ଛିଡ଼େଇ ଦେଇଛେ। ଇଟା ଦେଖୁନ୍, ଏନ୍ତା ଇଚଲେଇ କରି ଖାଏସନ୍, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି, ଖଟା ଖଟା ଲାଗ୍ସି। ଆଉ ଇଟା କଡି ମୋର୍ ବଡ଼୍ ମା ଇଟା ଭରି ଦଉଛେ, ମୋର୍ ବହୁ ଆଉ ମୋର୍ ବଡ଼୍ ମା କରି, ଆଉ ତେତେଲ୍, ଆଉ ମୋର୍ ମା ବି କାଣା କାଣା ଏଟା ଜୁଗୁରି ଜୁଗୁରା ଦେଇଛେ ସେ ବି। ଆଉ କିନି, ଦେଖୁନ୍, ଏନ୍ତା ତ ମା ଘରକେ ଗଲେ ଇ ଜିନିଷ୍ ମାନେ ଯେନ୍ଟା ଅଛେ ନାଇନ ଟିକେ ଦିଅ ବୋଲି। ମୋର୍ ନାନୀ ଆଇଥିଲା, ସେ ପଲାଲା ସକାଲେ, ଆଉ ମୁଇଁ ଇହାଚିନି ଇଟା ଯାଉଛୁଁ। 2 ବଜିଥିଲାନ, ଏଟା 2 ବଜଲା ଆରୁ ବାହାରିଛୁଁ ଆମେ। ଖାଇଦେଲୁଁ ଆଉ 12 ବଜେ ଖାଇଲୁଁ, ତାର୍ ପରେ ଆମେ କିନି ଟିକେ ସବୁଆଡ଼େ ବୁଲି ବୁଲା କରି ସବକର୍ନୁ ଭେଟ୍ ଘାଟ୍ ପଡ଼ି କରି ମୁଇଁ ଇଟା ବାହାରିଲୁ। ତାର୍ ପରେ ବାହାରିବାର୍ ଲାଗି ରେଡ଼ି ହେଲୁ ବେଲେ ଇଟା ତେତେଲ୍ ଟିକେ, କଡି, ହେଣ୍ଡୁଆ ଆଉ ସେ ଜରିଟା କୁସୁମ୍ ଆଉ କାଣା କାଣା ଦେଇଥିଲେ, ମୋର୍ ମା ଦେଇଥିଲା, ଲିମ୍ ଫୁଲ୍ ଶୁଖେଇ କରି ରଖିଥିଲା, ଲିମ୍ ଫୁଲ୍ ଦେଇଥିଲା। ଆଉ ଝୁରି, ମୋର୍ ବଡ଼ମା ଘରେ ଝୁରି ଶୁଖେଇ କରି ରଖିଥିଲେ, ମୋର୍ ବାପା ବସେଇଛନ୍। ଆଉ ଏଟାକେ ଦେଖୁଛନ୍ ସବୁ, ଆଉ କାଣା କାଣା ନେବୁ କେଁ ବୋଲଛନ୍। ଇଟା ଶୁଖା ଝୁରି ଦେଖୁନ୍, ମୋର୍ ବଡ଼ମା ବଡ଼୍ ବଡ଼୍ ଝୁରି ଏଇଟା ଶୁଖେଇ ଦେଇଥିଲା। କାଁ କରି କଞ୍ଚା ଝୁରି କାଏଲ୍ ଫେନ୍ ଆଏଲେ ସୋମବାର୍ ହେବା ଆଉ ମଙ୍ଗଳବାର୍ ହେବା, ଆମେ ତ 2 ଦିନ୍ ଖାଉଁ ନାଇଁ ବଏଲି, ଆଉ ମୁଇଁ କଞ୍ଚା ଝୁରି ନାଇଁ ନିଏ ବଏଲି। ଆଉ ଇଟା ଆମେ ପଲେଇ ଆଇଲୁ, ବାହାରି ଆଇଲୁ। ଦେଖୁନ୍ ସେ ଝାରି ମନ୍ଦିର୍ ଇଟା, ତାର୍ ପରେ ଇଟା ଆମର୍ ହଟଲି, ତାର୍ ପରେ ଇଟା ଆମେ ପଲେଇ ଆସ୍ଲୁ ଡଙ୍ଗା ଘାଟ୍କେ। ଡଙ୍ଗା ଘାଟେ ଇଟା ଟିକେ ବସିଛୁଁ, ତାର୍ ପରେ ଗୁଟେ ଗୁଟେ ଆସୁଛନ୍, ତାର୍ ପରେ ଛାଡ଼ମି ବଏଲା ବେଲେ କିନି ଆମେ ଟିକେ ଇଟା ବସି ଦେଇଛୁଁ। ଆଉ ବାଦଲ୍ ମେଘ୍ ମେଘ୍ କଲା ବେଲେ ଆମକୁ ନିଅରେ ବୁଆ ଜଲ୍ଦି ଆମେ ସେ ଫାଲ୍କେ ଗଲେ କେନ୍ତି କରି ଆମର୍ ଘରକେ ପହଞ୍ଚିଲା ଲେଖେନ୍ ଲାଗ୍ବା ବଏଲି, ଆଉ ସେ ଡଙ୍ଗାବାଲା ଚଲାଲା ଟିକେ ମୁଇଁ ହରବରାଲି। ଏଟା ଆମେ ବସିଥିଲୁ ଆଉ ନିନି ଟିକେ ଏଟା ଭିଡିଓ କରିଦେଇଥିଲା। ଦେଖୁନ୍, ଏଟା ମହାଦେବ୍ ବାବାଟେ ଇନୁ କରିଛନ୍, ଡଙ୍ଗା ଘାଟର୍ ଘାଟେ। ଏଟା ଗାଧି ଗୁଧା କରି ଆସିଲେ, ପାଏନ୍ ପୁନା ଢଲଉଛନ୍। ତାର୍ ପରେ ମୁଇଁ ବଏଲି ଯାଉଁ ନିନି ତଲ୍କେ ଯାଉଥାଉଁ, ଆଉ କିନି ଆସ୍ବେ ନ ବଏଲି, ଆଉ କିନି ତାର୍ ପରେ ଡଙ୍ଗାବାଲା ବି ଆସ୍ଲେ, ତାର୍ ପରେ ଆମେ ଯିମୁ ତାର୍ ପରେ ବସିକରି ଆରେ ଫାଲ୍କେ। ଜଲ୍ଦି ଜଲ୍ଦି ସବୁ ଭିଡିଓଟା ହେଇଯାଉଛି, କାଁ କରିକି ମୁଇଁ ଟିକେ ଲମ୍ବା ହେଇଯିବା ବୋଲି ମୁଇଁ ଟିକେ ଜଲ୍ଦି ଜଲ୍ଦି କରିଦେଇଛେଁ ଭିଡିଓଟା। ଆଉ କିନି କେହେ ବି ସ୍କିପ୍ ନାଇଁ କରବେ, ଦେଖବେ ଆଉ ମୋର୍ ଭିଡିଓଟାକେ ସବୁବେଲେ ଟିକେ ଦେଖୁଥିବେ। ଆଉ ଏଇଟା ମୋର୍ ମା ଘରର୍ ଭିଡିଓ, ଆଉ ନାଇଁ ରହି ନା ଜଲ୍ଦି ପଲେଇ ଆଇଛେଁ, ରହିଥିଲେ ଆଉର୍ ବି ବଢ଼ିଆ ଲାଗିଥିତା। ଦେଖୁନ୍, ଇଟା ମୁଇଁ ଟିକେ ପାଏନ୍ ଟିକେ ଧୁଇ ଧୁଆ ହେଇଗଲି, ମୁହଁ ଟିକେ ଘରେ ମୁହଁ କାନ୍ ନାଇଁ ଧୁଇ ନ ପଲେଇ ଆଇଲି। ଆଉ ମତେ ଟିକେ ହେତ୍କି ଧୁଆ ଧୁଇ କରି ଆସ୍ବା ଫେନ୍ ରାପି କୁରି କେତେ ମତେ ଟିକେ ପସନ୍ଦ ନାଇଁ ଲାଗେ। ଆଉ ଇଟା ଦେଖୁନ୍, ଡଙ୍ଗା ଷ୍ଟାର୍ଟ କରିଦେଲେ ଡଙ୍ଗାବାଲା ବଏଲେ, ମେଘ୍ ତ ପଲେଇ ଆଏଲାନ, ଆଉ ପାଏନ୍ ବର୍ଷିଲେ କେନ୍ତା କରବ ବଏଲେ ଯେ ଆମକୁ ତ ଆର ଫାଲ୍କେ ପହଞ୍ଚେଇ ଦିଅ, ଆମେ ଯେନ୍ତା ହେଲେ କର୍ମୁ ନ ବଏଲେ। ଏଟା ବସିକରି ପଲେଇ ଆଇଲୁ। ଦେଖୁନ୍, ମଟର୍ ଡଙ୍ଗା, ମଟର୍ ଚଲେଇକରି, ଚଲସି ମଟର୍ ଥି। ଏଟା ମୁଇଁ ପାଏନ୍କେ ଟିକେ ଟିକେ କରିଦଉଛେଁ ଭିଡିଓ। ବହୁତ୍ ବଢ଼ିଆ ପାଏନ୍, ପୁରା ସଫା। ଆଉ ଇଟା ବେଶୀ ବର୍ଷା ହେଲେ କିନି ଇ ପାଏନ୍ କିନି ପୁରା ଗୁନ୍ଦାଲ୍ ହେଇଯାଏସି, ମାଟିଆ ହେଇଯାଏସି। ଆଉ ଇଟା ପାଏନ୍ ଦେଖୁନ୍ କେତେ ସୁନ୍ଦର୍ ଦିଶୁଛି, ବହୁତ୍ ବଡ଼୍ ନଏଦ୍ ଏଟା, ମହାନଏଦ୍, ବଡ଼୍ ନଏଦ୍। ବେଲେ କିନି ଇଟା କିନି ଇଟା ଖରା ମାସ୍ ଲାଗି କିନି ପାଏନ୍ ଟିକେ କମ୍ ଅଛେ, ଆଉ ଟିକେ ପାଏନ୍ କିନି ବର୍ଷା ହେଲେ ବହୁତ୍ ଇମୁଡ଼୍ ସେମୁଡ଼୍ ପୁରା ପେକ୍ ହେଇଯାଏସି। ବେଲେ କିନି ଇଟା ଦେଖୁନ୍, ଖରା ମାସେ ଟିକେ ପାଏନ୍ ଟିକେ କମ୍ ଅଛେ ବୋଲିକରି ଟିକେ କମ୍ କମ୍ ଦିଶୁଛେ, ହେଲେ ବି ମହାନଦୀର୍ ପାଏନ୍ ବହୁତ୍ ପାଏନ୍ ଥିସି। ପୁରା ତାଲ୍ ତାଲ୍ ପାଏନ୍ ଏ ଇନୁ, ନାଇଁ କହନ୍ ଯେତେ ପାଏନ୍ ଗାଢ଼ା ଥିବା ଯେ କଲା ଝିମ୍ ଝିମ୍ ଦିଶୁଛେ। ଦେଖୁନ୍ ପାଏନ୍ ପୁରା ମୁଇଁ ଦେଖେଇ ଦଉଛେଁ, ଇଟା ମଝା ମଝି ଏ ପୁରା। ଆଉ କିଛି ନାଇଁ କି 5-10 ମିନିଟ୍ ଲାଗ୍ସି ନଦୀ ଡେଗବାର୍ ଲାଗି, ମଟର୍ ଡଙ୍ଗା ଥି କିନି ବେଶୀ ଟାଇମ୍ ନାଇଁ ଲାଗେ, 10 ମିନିଟ୍ ଭିତରେ ପହଞ୍ଚି ଆଏବି ଇ ଫାଲୁ ସେ ଫାଲ୍କେ। ହେତ୍କି ରିସୁ ଆଏସି ଡଙ୍ଗା। ଆଉ ନିଜେ ବାହେଲାଟା ତ ବହୁତ୍ ଲେଟ୍ ଲାଗତା, ସେଥିର୍ଲାଗି ଇଟା ବନେ ଉସରିସି ଯିବାର୍ ଆଏବାର୍। ଆଉ ଦେଖୁନ୍ କେତେଟେ ପେକ୍ ବସିଛନ୍ ଯେ, ଆଉ ଡଙ୍ଗା, ଇଟା ଯାର୍ ଯାର୍ ଗାଡ଼ି ସେ ସେ ଧରିଛନ୍, ଏନ୍ତା ପାଖେ ପାଖେ ବସିକିରି। ଆଉ ଇଟା ପହଞ୍ଚି ଆସ୍ଲୁଁ ଆରି ଫାଲ୍କେ ଦେଖୁନ୍, ଆଉ ଇହାଚିନି ଆମର୍ ଘର୍କେ ଯିମୁ। ଆଉ ଆମେ ଚାଲ୍ତିଲ୍ ଯାଉଛୁଁ ନିନି ସାଙ୍ଗେ, ଆଜ୍ଞା ଆସୁଛନ୍ ପଛେ ଗାଡ଼ି ଧରିକରି, ତାର୍ ପରେ ଉପର୍କେ ଆସ୍ଲୁଁ। ଆଉ ଇଟା ଦେଖୁନ୍, ଖୁଣ୍ଟଲିପାଲି ହେଲୁଁ କି ପାଏନ୍ ଯେ ପାଏନ୍ ଯେ କେତ୍ନି ବର୍ଷିଲା। ଇଟା ଗୁଟେ ଦୁକାନ୍ ତଲେ ଅଟକିଛୁଁ ଖୁଣ୍ଟଲିପାଲିର୍ ଛକ୍ ନୁ। ସାଲ୍ନା ଡେଗ୍ଲୁଁ କି ପାଏନ୍ ବର୍ଷା ହେଇଗଲା। ଇଟା ଖୁଣ୍ଟଲିପାଲିନୁ କେତ୍ନି ବର୍ଷାଟି ଯେ ନାଇଁ କହନ, ପୁରା ଆସି ପାରମୁ କି ନି ବୋଲୁଥିଲୁଁ, ହେତ୍କି ବର୍ଷା ହେଇଗଲା। ଆଉ ଇଟା ଦେଖୁନ୍, ବର୍ଷା ଟିକେ ଟିକେ କମ୍ଲା କି ଆମେ ବାହାରି ଗଲୁଁ, ପୁରା ଭିଜି ଭୁଜା ଯାଇଛୁଁ ପୁରା। ତ ସେ ସାଲ୍ନାନୁ ଆସ୍ଲା ବେଲେ ତ ଖୁଣ୍ଟଲିପାଲିନୁ ଭିଜି ଗଲୁଁ, ବେଲେ କିନି ଟିକେ ଟିକେ ଭିଜା ଭୁଜି ହେଇଛୁଁ। ଆର୍ ତାର୍ପରେ ଇଆଡ଼େ ଦେଖୁନ୍ ସୁଖା, କେନ୍ ଦେଖ ସାରସପାଲି ତକ୍ ବର୍ଷିଲା, ସାରସପାଲିରୁ ଇଆଡ଼କେ ପୁରାପୁରି ସୁଖା। ଆଉ ତାର୍ ପରେ ଇଟା ଥୁଆପାଲି ପହଞ୍ଚି ଆସ୍ଲୁ। ଆଉ ତାର୍ ବାପାକେ ଇଟା ମୁଇଁ ପୁଛି ଦଉଥିଲି, ପାନି ଭିଜି ଯାଉଛ ବୋଲିକରି। ଇନୁ କୁଲର୍ ଚଲୁଥିଲା ବେଲେ କୁଲର୍ ଆଗରେ ଟିକେ ଠିଆ ହେଲି ଆଉ ପୁରା ଭିଜି ଯାଇଛନ୍ ଦେଖୁନ୍। ଆହା, ମତେ ଗୁଲଗୁଲା ଲାଗିଗଲା। ମୁଇଁ ତ ଭିଜିଥିଲେ ହେତ୍କି ମୁଇଁ ନାଇଁ ରହିପାରିଥିତି, ପୁରା ସିଗବିଗା ଲାଗିଯାଇଥିତା। ବେଲେ କିନି ତାହାକୁ ଟିକେ ପୁଛି ପୁଛା ଦଉଛେଁ କୁଲର୍ ପାଖେ। ଆଉ ନାସ୍ତା ପତର୍ ସବୁ ଖାଇକରି ଇନୁ ପଲେଇ ଆଇଲୁ, ଇଟା ଘରକେ ପହଞ୍ଚି ଗଲୁ। ଆଉ ଇଟା ଦେଖୁନ୍, ବାବୁ ନାଇଁ ଯାଇ ବେଲେ ବାବୁର୍ ଲାଗି ଦେଇଛନ୍ ଇଟା କୁସୁମ୍ ଆଉ କୁରକୁରେ, ଚକୋଲେଟ୍, ବିସ୍କୁଟ୍ କାକାଟା ଦେଇଛନ୍, ଲିମ୍ଫୁଲ୍ ଇଟା। ଆଉ ଭିଡିଓଟାକେ ଇନୁ ଏଣ୍ଡ କର୍ମା। ଭିଡିଓଟା ଯଦି ଭଲ୍ ଲାଗିଥିବା ଲାଇକ୍ ଟେ କରିଦେବେ। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରନ୍, ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ସାଙ୍ଗମାନକର୍ ସାଙ୍ଗେ ସେୟାର କରବେ, କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଏତ୍କି ତି ରହିଲି, ବାଏ ବାଏ।